ସିମେଣ୍ଟ ଘର୍ ଥିଲା ଆମର୍ କଲୋନୀ ଘର୍। ସେଥି ପୁରା ସିମେଣ୍ଟ ଥି ରେତି ହେଇଛେଁ, କାନ୍ଥି ଥି ରେତି ହେଇଛେଁ ଛାଡ଼ବା ବୋଲି, ତଥାପି ନାଇଁ ଛାଡ଼ଲା। ଇଟା ହେଥିର୍ ଲାଗି କେତେ ପୁଡ଼ିଛେ ଏନ୍ତା ପୁରା। ଇ ଧୂପ୍ ଦେଖୁଛ ଟିକେ। ହାଏ ଫ୍ରେଣ୍ଡ, ତମକୁ ଜୁହାର, ଜୟ ମା ସମଲେଇ। ଚାଲ ଆଜିର୍ ବ୍ଲଗ୍ ଷ୍ଟାର୍ଟ କର୍ମା। ଗାଧି ଗୁଧା କରି ଖାଇ ସାରିଲିନ। ଆଉ ଏଟା ସେଟା ତ ସେ ପାର୍ଟ 1 ଭିଡିଓରେ ମୁଇଁ କହିଥିଲି। ମୋର୍ ହାତ୍ ଏଟା ସାନ୍ଟେ ଥିଲି ବେଲେ, ଏଟା ଦେଖ, ଏଟା ପୁଡ଼ି ଯାଇଛେ ପୁରା। ସାନ୍ ଥିଲି ବେଲେ, ଛୋଟ୍ ଛୋଟ୍ ଥିଲୁଁ। ମୋର୍ ମା ଯାଇଥିଲେ ଦୁକାନ୍କେ, ଦୁକାନ୍କେ ଯାଇଥିଲେ ବେଲେ ମୋର୍ ଦାଦା ଆଉ ମୁଇଁ ଥିଲି। ମୁଇଁ ଥିଲୁଁ ଦୁହିଟା। ସେ ଘାଏ ଚୁହ୍ଲା ଥି, ଆଘୁ ତ କାଠ୍ ଥି ସଭେ ରାନ୍ଧୁଥିଲେ। କାଠ୍ ଥି ସଭେ ରାନ୍ଧୁଥିଲେ ବେଲେ ସେ କହୁଛେ, ତୁଇ ଘାଏ ଦେଖି ଆଇବୁ ଯା, ମୁଇଁ ଘାଏ ଦେଖି ଆଇମୁ। ସେ ଘାଏ ମୁଇଁ ଦେଖ, ମୁଇଁ ତ ଉଢ଼ିଥିଲି ପୁରା, ସବୁଆଡ଼େ ଉଢ଼ିଥିଲି। ଥଣ୍ଡା ମାସ୍ ଥିଲା, ଥଣ୍ଡା ମାସ୍ ଥିଲା ବେଲେ ସେ ଘାଏ ଯାଉଛେ, ମୁଇଁ ଘାଏ ଯାଉଛେ, ସେ ଘାଏ ଯାଉଛେ, ମୁଇଁ ଘାଏ ଯାଉଛୁଁ। ଯାଇ ଯାଇ ସେ ଘାଏ ପାଲି କରୁଛେ, ମୁଇଁ ଘାଏ ବେଲେ ହେନ୍ତା କେତେବେଲ୍ ଗଲା, ଗଲା, କେତେ ମୁଇଁ ଗଲି, ମୁଇଁ ଯେତେବେଲେ ଗଲି, ସେ ଜୁଏଟା ବାହାରି ଯାଇଥିଲା। ଆଉ ଏନ୍ତା ତୁମେ ଜାନିଥିବ ବି, ଇନୁ ମୁଡ଼୍ ନୁ ଖାପି କରି ପଦ୍ଦି ଗୁଏଁଟ୍ ବାନ୍ଧୁଥିଲେ, ଟୁଟକି କହୁଥିଲେ ସେଟା, ଟୁଟକି କରି କରି ବାନ୍ଧିଥିଲେ, ଏନ୍ତା ଉନ୍ନା କରି। ଆଉ ଉନ୍ନା, ଇଆଡ଼େ ଟେରକଟ୍ର ସାର୍ଟ ପ୍ୟାଣ୍ଟ ପିନ୍ଧିଥିଲି, ଉନ୍ନା କରିଥିଲା। ସେଟା ବସିଲି, ଶାଢ଼ୀ ଯେନ୍ତା ବସନ୍, ହେନ୍ତା ବସିଲି, ପୁରା ଖାପି କରି ବସିଲା ବେଲେ ସେ କପଡ଼ାକେ ଧରେଇଦେଲା, ଧରେଇଦେଲା, ଧରେଇଦେଲା ବେଲେ ମୁଇଁ କାଁ କହିଲି, ହେ, ଛାଡ଼ି ଯିବା କହିଲି। ଛୋଟ୍ ତ ହେତେଲେ କାହାର ବୁଦ୍ଧି ନାଇଁ ଥାଏ, ମୋର୍ ବି ବୁଦ୍ଧି ନାଇଁ ଥାଏ। ଛାଡ଼ି ଯିବା କହିଲି, ପୁଛଲି, ନାଇଁ ଲିଭଲା। ହେନ ପଲେଇଥିତା ବେଲେ କିଛି ବୁଦ୍ଧି ହେଇଥିତା। ଏଛେନ୍ ତ ସମକର ବୁଦ୍ଧି ହେଇଗଲା, ପୁଛଲି, ନାଇଁ ହେଲା। ଆଉ ଗୁଟେ ଆଡ଼େ ଧରେଇଦେଲା ମତେ। ଆଉ ଗୁଟେ ଧରେ, ଘରେ ମୋର୍ ଦାଦା ମୁଇଁ ଅଛୁଁ ଦୁହିଟା। ଛଡ଼ାଲି, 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 ନାଇଁ ଧରଲା ଯେ ଛାଡ଼ଲା ନାଇଁ। ଆଉ ସିମେଣ୍ଟ ଘର୍ ଥିଲା ଆମର୍ କଲୋନୀ ଘର୍। ସେଥି ପୁରା ସିମେଣ୍ଟ ଥି ରେତି ହେଇଛେଁ, କାନ୍ଥି ଥି ରେତି ହେଇଛେଁ ଛାଡ଼ବା ବୋଲି, ତଥାପି ନାଇଁ ଛାଡ଼ଲା। ଇଟା ହେଥିର୍ ଲାଗି କେତେ ପୁଡ଼ିଛେ ଏନ୍ତା ପୁରା। ଇ ଧୂପ୍ ଦେଖୁଛ ଟିକେ, ଇ ହାତ୍ ପୁରା ସବୁଆଡ଼େ ଧୂପ୍ ଧୂପ୍ ହେଇଯାଇଥିଲା, ପୁରା ସବୁଆଡ଼େ ଧୂପ୍। ଆଉ ଇଟା ମୋର୍ ଯେତେବେଲେ ଜୁଡ଼ି ହେଇଥିଲା, ଲଟକି ଯାଇଥିଲା, ଯେତେବେଲେ ସିଧା କଲେ ନା, ସେତେବେଲେ ଇଟା କେରେକ୍ ହେଇଗଲା। ତିନ୍ ଜାଗା କେରେକ୍ ହେଲା, ଫାଟିଗଲା ପୁରା। ଏଛେନ୍ ଛୁଆ ବେଲେ ଥିଲା ଯେ ଟିକେ ଜୁଡ଼ି ହେଇଛେ ବୋଲି, ଏଛେନ୍ ଇଟା ଉଟି ଉଚାଲେ କି ଓଜନ୍ କାମ୍ କଲେ କରି ପାରୁଛେଁ, ହେଲେ ନାଇଁ ହେତା। ପୁରା ବହୁତ ଦୁଃଖ ଆସେ ଇଟା ମାନେ। ଗୁଣିଆ ଇଆଡ଼େ ଚାବୁଛନ୍। ଆଉ ବହୁତ ଦୁଃଖ ଆସି। ଜହ ଓଜନ୍ କାମ୍ କରିଦେଲେ ଇଟା ପୁରା ଜାଗାଟା ବହୁତ ଦୁଃଖ ଆସି। କାଁ କରବ, ନାଇଁ କଲେ ଫ୍ୟାମିଲିକେ ଚଲାବାର୍କେ କରବାର୍ ପଡ଼୍ସି। ଦେଖୁଥିବ, ଇ ପୁରା ଇ ଟିକେ ଛୋଟ୍ ବିନ୍ଦୁ ଦିଶୁଛେ ନା, ଛୋଟ୍ ବିନ୍ଦୁ ଦିଶୁଛେ, ହେନ୍ତା ପୁରା ଇନୁ ଇ ଜାଗା ପୁରା ଭରି ଯାଇଥିଲା। ମୋର୍ ହାତ୍ ପୁରା ଇଟା ଜହ ମାଂସ ହେଇଯାଇଛେ। ଦେଖ, ମାଂସ ଲାଗି ଏନ୍ତା ଦିଶୁଛେ। ଆଉ ଇ ହାତ୍ ଟିକେ ଭଲ୍ ଅଛେ, ଇ ଆଡ଼ଟା ଜହ ମାଂସ ରହିଛେ ଦେଖ। ଫ୍ୟାମିଲିକେ ଚଲାବାର୍କେ ଯେତେ କଷ୍ଟ ପଡ଼ଲେ ବି, ଆଉ ଏନ୍ତା ପରିସ୍ଥିତି ଆଇଛେ ଆମର୍ ଯେ ନାଇଁ କହନ। ଏନ୍ତା ପରିସ୍ଥିତି ଆଇଛେ ଯେ ପୁରା ଛୁଆକେ ଛାଡ଼ି କରି ଆମେ କାମ୍ ଯିବାର୍କେ ପଡୁଛେ। ସେ ଛୁଆ ବି ତାର୍ ମା'କେ ଖୋଜୁଥିବା, ମା ବାପାକେ ଖୋଜୁଥିବା, କାଁ କବା, ଏନ୍ତା ଛାଡ଼ି କରି ଯିବାର୍ ମନ୍ ନାଇଁ ଲାଗ୍ବାର୍। ମଜବୁରିରେ ଆମେ ଛାଡ଼ି କରି ସେତାକେ ଯାଉଛୁଁ। ଏନ୍ତା ପରିସ୍ଥିତି ଆଇଛେ ଯେ କାଁ କରବ, ତୁମର୍ ମାନଙ୍କର୍ ସପୋର୍ଟ ଦରକାର୍। ସପୋର୍ଟ କଲେ ସବୁ କିଛି ହେଇପାରବା। ଆଉ ଇ ଭିଡିଓକେ ଏତେ ସେୟାର କର, ଆଘର୍ ଭିଡିଓ, ଇ ଭିଡିଓକେ ବହୁତ ସେୟାର କର। ମୋର୍ ହାତ୍ ବି ଦେଖ କେତେ ପୁଡ଼ିଛେ, ତଥାପି କାମ୍ କରି ଯାଉଛେଁ। ହାତ୍ ଟିକେ ଏଛେନ୍ ଭଲ୍ ହେଇଛେ କନ, ଛୁଆ ବେଲେ ଥିଲି ବେଲେ ଏଛେନ୍କେ ଜୁଡ଼ିଛେ, ଆଉ ଜହ ଓଜନ୍ କାମ୍ କଲେ ବି ଦୁଃଖ ଆସ୍ସି। ଆଉ ଏଟା ତୁମର୍ ମାନଙ୍କର୍ ସପୋର୍ଟ। ଆଉ ଡେଲି ମୁଇଁ ବ୍ଲଗ୍ ବନଉଛେଁ, ଯେତେ ନାଇଁ ଯେତେ ହଉ, କଷ୍ଟ ହେଲେ ବି ତୁମର୍ ଲାଗି ବନାମି ଭିଡିଓ। ଆଉ କାଣା କହେମି, ତୁମର୍ ସପୋର୍ଟ ହିଁ ଦରକାର୍। ତୁମର୍ ସପୋର୍ଟ ନାଇଁ ହେଲେ ଆମର୍ କିଛି ନାଇଁ। ତୁମକୁ ଦିଲ୍ ସେ ଜୁହାର, ତୁମକୁ କୋଟି କୋଟି ଜୁହାର। ତୁମେ ହିଁ ଭଗବାନ। ଭଗବାନ ଇ ଦୁଃଖ ଜନ୍ମେ ଏନ୍ତା ଦୁଃଖ ଦେଇଛନ୍ ଯେ ନାଇଁ କହନ। ସମକର ଗୁଟେ ଗୁଟେ ଟାଇମ୍ ଥିସି, ଇଟା ଭଗବାନ ଭିଡୁଛନ୍ ଲେଖେ ଲାଗ୍ସି ମତେ। ଫେର୍ ଏଛେନ୍ ଦୁଃଖ ସମିଆ ଅଛେ, ସୁଖ ସମିଆ ଆଏବା ଯେ। ଦୁଃଖକେ ଯେତେବେଲେ ଲଢ଼ି କରି ଯିମା, ସୁଖ ସମିଆ ଆଏବା। ହେଟା ଭାବବାର୍ ଯେ ଏନ୍ତା ପରିସ୍ଥିତି ଆମର୍ ପଡ଼ିଛେ ଯେ ନାଇଁ କହନ କିଛି। ଏତେ ମଜବୁରି ମତେ ଛୁଆମାନକୁ ଛାଡ଼ି କରି ବୁତା ଯିବାର୍କେ ମନ୍ ଲାଗ୍ବା, ତାର୍ ମା ପହ୍ଲା ଯୋଗେ ଯିମି ବୋଲି ବି ନାଇଁ କହେବା। ଏନ୍ତା ପରିସ୍ଥିତି ପଡ଼ିଛେ, କେଭେ ନାଇଁ ଯେତେବେଲୁ ଆଇଛନ୍, ଯେଭେନୁ ଆଇଛନ୍, ଯେଭେନୁ ଆଇଛନ୍ ମୋର୍ନ, କେଭେ ଇ କାମ୍ ନାଇଁ ଯାଇ। ଇଟା ଫାର୍ଷ୍ଟ ଟାଇମ୍ ଏତେ ମଜବୁରି ଆଏଲା ଯେ ଆମର୍ କାମ୍, ଏତେ ମଜବୁରି ଆଏଲା ଯେ ତାର୍ ମା ପହ୍ଲା ଜଗେଇ ଯିବାର୍ କେ ମଜବୁରିରେ ସେମାନେ ଯାଉଛନ୍। ଛୁଆକେ ବି ଛାଡ଼ି କରି ନାଇଁ ଯାଏଁ କହେସନ୍, ତଥାପି ନାଇଁ ଗଲେ କେନ୍ତା କର୍ମୁ ବୋଲି ସେମାନେ ବି ଯାଉଛନ୍। ସେ ଛୁଆ ବି ରହୁଛେ ଯେ ନୁହେଁ ନାଇଁ, ସେ ଏଛେନ୍ ଶୁଇଛେ, ନୁହେଁ ଉଠେ। ଖାଇ ପିଇ କରି ଶୁଏଇଦେଲି, ଶୁଇଛେ। 4 ବଜେ ତାର୍ ଦିଦି ଆଏସି ଆଉ ସେମାନେ 5 ବଜେ ଆଏସନ୍, 5-6 ବଜେ ଆଏସନ୍। ଏନ୍ତା ପରିସ୍ଥିତି, ଭଗବାନ, ଏନ୍ତା ଦିନ କାହାରର୍ ବି ନାଇଁ ଆସୁ, ଆମର୍ ଯେନ୍ ଦୁଃଖ ଆସୁଛେ। ସବୁବେଲେ ଭଗବାନକେ ଡାକ ଯେ ଭଲସେ ଥାଅ। ଏନ୍ତା ହେବା ବୋଲି ମୁଇଁ ବି କେଭେ ନା କେଭେ ନାଇଁ ଜାନିଥାଇ। ଏଟା ଫାର୍ଷ୍ଟ ଟାଇମ୍ ଇ କମଜୋରି, ଆମର୍ ଇ ପରିସ୍ଥିତି ହେଇଛେ। ତୁମର୍ ମାନଙ୍କର୍ ସପୋର୍ଟ ଦରକାର। ଇ ଭିଡିଓକେ ବହୁତ ନୁ ବହୁତ ସେୟାର କର, କିଛି ନା କିଛି ଆମକୁ ମିଲିପାରେ। ସେୟାର କଲେ କିଛି ନା କିଛି ସପୋର୍ଟ ମିଲବା ଆମକୁ। ତୁମର୍ ମାନଙ୍କର୍ ସପୋର୍ଟ ଦରକାର। କିହେ ନାଇନ ଦେଖ, ଆମର୍ ଇନୁ ସବୁ ଖାଲି ଖାଲି ଦିଶୁ, ସଭେ ପହ୍ଲା ଜଗେଇ ପଲେଇଛନ୍। ମତେ କାନ୍ ଲାଗି ଯାଉଛେ, ଛୁଆ ଶୁଖି ଗଲାନ। କାଏଁ ଯେ ମା ଗୁଟେ ଥିଲେ ଯେତେ ପିଆର୍ ଅଲଗା ନ ଥିବା। ଦେଖ, ମୁଇଁ ପଲେଇ ଯାଏସିଁ 6 ବଜୁ, 6 ବଜୁ ଯାଏସିଁ ଯେ 2 ବଜେ ସେନ ଛୁଟି ହେସି, 2:30 ବଜେ ତକ୍ ଘରକୁ ପହଞ୍ଚିସି। ସେମାନେ ଯିବେ 6, ହଁ, 6-7 ବଜୁ ଗଲେ ବି 7 ବେଲେ 8, 9, 10, 11, 12, 1, 2, 7 ଘଣ୍ଟା ସେ ଏକଲା କେନ୍ତା ରହୁଛେ? ରହୁଛେ ବେଲେ ଅଲଗା ମା'ର୍ ଘରନ, ତାର୍ ନିନି ମା କହେସନ୍, ସେ ତାକେ କହିଛୁଁ ଦେଖବୁ ବୋଲି, ବେଲେ ସେ ଦେଖୁଛେ। ତଥାପି ତ ଛୁଆ ଗୁଟେ ପୁରା ମା ବାପା ନାଇଁ ଥିବେ, ବୁତା ଯାଇଥିବେ, ସେ ତାକେ ବି ସୋର୍ ଲାଗୁଥିବା, ପଢ଼ି ବି ନାଇଁ ପଠାବାର୍। କାଏଁ ଯେ ଏନ୍ତା ପରିସ୍ଥିତି ହେଇଛେ ଯେ କାଣା ପଠାବ? ଇଆଡ଼େ ବୁତା ନାଇଁ ଗଲେ ଖାଏବାର୍ କେ ନାଇଁ ମିଲେ କିଛି। ମୋର୍ ରିଚାର୍ଜ କରବାର୍ ପଇସା ସରିଯାଇଛେ, ମୁଇଁ ରିଚାର୍ଜ କରି ନାଇଁ ପାରବାର୍। ଇଟା ତାକର୍ ମୋବାଇଲ୍ ଥି ହଟସ୍ପଟ୍ରେ କନେକ୍ଟ କରି କରି ମୁଇଁ ଭିଡିଓ ଡେଲି ଇଟା ଅପଲୋଡ୍ କରି ଦଉଛେଁ ରାତି, ଆଉ 9 ବଜେକେ ପବ୍ଲିକ୍ କରି କରି ଛାଡ଼ି ଦେଇଥିସି। ତାର୍ ସୁଖେ 9 ବଜିଲେ ଅଟୋମେଟିକ୍ ସେ ପବ୍ଲିକ୍ ହେଇଯିବା। ଇଟା ବେଲେ ବୁଡ଼େ ମୁଇଁ ଏଡିଟ୍ କରି ସାରି ଦେଇଥିସି, ଏଡିଟ୍ କରି କରି ଥମ୍ବନେଲ୍ ବନେଇ କରି ଲେଖି କରି ଛାଡ଼ି ଦେଇଥିସି, ଆଉ ଟାଇମ୍ ଦେଇ ଦେଇଥିସି, 9 ବଜିଲେ ସେ ଅଟୋମେଟିକ୍ ହେବା। ଆଉ ଏତେ ସେୟାର କର ଯେ ଭିଡିଓକେ କିଛି ନା କିଛି ଆମକୁ ସପୋର୍ଟ ମିଲବା। ଆଉ କାଏଁ ଆମର୍ କେତେ ପରିସ୍ଥିତି ହେଇଛେ ଯେ ଇ ଭିଡିଓ ମାନେ ଦେଖବ ଆଉ ଆମକୁ ସପୋର୍ଟ କରବ। ଇ ଭିଡିଓକେ ମୂଲରୁ ଲାଷ୍ଟ ଯାଏ ଦେଖବ, ତମକୁ କେନ୍ତା ଲାଗଲା, ଭଲ୍ ଲାଗଲା କି ନାଇଁ ଲାଗଲା, କମେଣ୍ଟ କରବ। ଇଟା ଛାଡ଼ଲା ଯେ ଟିକେ ଭଲ୍ ଲାଗୁଛେ, ହେଟା ପୁରା ଓଜନ କାମ ବି ନାଇଁ କରୁଥିଲା। ମୋବାଇଲ୍ ବି ଏନ୍ତା ଜହ ବେଲ୍ ଧରଲେ ଦୁଖେଇ ଯାଉଛେ ହାତ୍। ଆଉ ଆଜିର୍ ବ୍ଲଗ୍ ଏତେରେ ଶେଷ କର୍ମା। ବାଏ ୟୁଟ୍ୟୁବ୍ ଫ୍ୟାମିଲି ମାନେ।